ଜୟ ମହାକାଲ, welcome to new vlog. ତ ଫାଇନାଲି ଗାଇସ୍, ଫିର୍ ବାହାରି ଦେଖ, ପୁରା ଇଟା ବାହାରଲା ନା ପୁରା, ତ ଆମେ ବି ବାହାରମା। ଦେଖ, ଗାଡ଼ି ବି ଇଟା ଲାଗଲା ନା, ଦେଖ, ପୁରା ରେଡି ପୁରା ଦେଖ। ତ ଆଗକେ ଦେଖାମି। ଫାଇନାଲି ଗାଇସ୍, ଯାଉଛୁ ନା, ଦେଖି ପାରୁଥିବ ପୁରା ଭିଡ଼। ତ ଫାଇନାଲି ଆମେ ପହଞ୍ଚି ଗଲୁନ, ଦେଖି ପାରୁଥିବ ପୁରା ହରିଶଙ୍କର ପୁରା ପହଞ୍ଚି ଗଲୁନ। ତ ଫାଇନାଲି ପହଞ୍ଚି ସାରିଲୁନ, ଗାଡ଼ି ମାନେ ଧୁରକୁଟା ଲାଗିଛି ଦେଖ ଇଆଡ଼େ, ପୁରା ଉତରି ଉତରା କରି। ତ ଚଲା ଦେଖ, ମାନେ ଭାଇ ମାନେ ସାଙ୍ଗେ ଯିମୁ, ଭାଇ ମାନେ ସାଙ୍ଗେ। ଗାଡ଼ି ମାନେ ଦେଖ ପୁରା ଯାଉଛି। ଚଲା ଯିମା। ତ ମସ୍ତ ଲାଗ୍ବା ଯିବାକି। ପଛଆଡ଼େ ଅଛନ୍ ପିଲାମାନେ, ଆମେ ଆଗକୁ ପଲେଇଛୁ। ତ ଫାଇନାଲି ଆମେ ପଲେଇ ଆଇଲୁନ ମୀନା ବଜାର ପାଖକେ। ଦେଖ ଇଆଡ଼େ ଖରା କରି ଦିନ, ଇଆଡ଼େ ଦେଖ ପୁରା ମସ୍ତ ଅଛି। ଫାଇନାଲି ଆମେ ଘିନା ଘୁନି କରମା ଦେଖ, ତ ଯିମା, ଚલો, ଗାଧି ଫାଧି ରେଡି ହେଇକରି। ତ ଫାଇନାଲି ଆମେ ଘିନା ଘୁନି କରୁଛୁଁ, ଘିନିଥିନୁ ହେତେବେଲେ, ଆର୍ ଦୁଇଟା ଘିନିଛୁ। ଏଟା ଆକାଶ ଘିନା ଯାଉଛେ। ଫାଇନାଲି ଗାଇସ୍, ତ ପୁରା ଭିଡ଼, ପଛଆଡ଼େ ପୁରା ଦେଖ, ତ ମୋଟରସାଇକେଲ ଲାଗିଛେ ପୁରା, ଆର୍ ଦେଖ ପୁରା ଭିଡ଼, ପୁରା ଇନୁ ପୁରା ହେ ତକ୍ ଲାଗିଛେ ପୁରା, ଦେଖି ପାରୁଥିବ। ପୁରା ବହୁତ ଲାଗିଛେ। ଚାଲ ଯିମା, ଚାଲ। ଭିଡ଼ ଦେଖ। ସକାଲୁ ଇଟା ଲାଗିଛନ୍। ଇହାଦେ ତକ୍ ନି ସରବାର୍ ତେ। ଭିଡ଼ ଦେଖ ପୁରା। ପୁରା ଇନୁ ସବୁ ପୁରା ଇଟା ଲାଗିଛେ ଭିଡ଼। ଆଚ୍ଛା, ହରିଶଙ୍କର ବହୁତ ଭିଡ଼ ହେଇଛେ। ପୁରା ଯିବା ରାସ୍ତା ନିନ। ଭିଡ଼ ହେବା ପୁରା ମସ୍ତ ଭିଡ଼ ହେଇଛେ। ତ ଫାଇନାଲି ଗାଇସ୍, ଆମକେ ବୁଚକା ପେଣା ଧରେଇ ଦେଇଛନ୍ ମାନେ। ତ ଦେଖ, ବୁଚକା ପେଣା ଦୁଇ ଦୁଇଟା ଧରିଛୁ। ଫାଇନାଲି ଦେଖି ପାରୁଛ, ଭିଡ଼ ପୁରା ଜମି ଯାଇଛେ। ସବୁଆଡ଼େ ଗାଧୁଛନ୍, ଏଇଟା ଉପରେ ଇଆଡ଼େ ବି କ ପୁରା।